ହ୍ୟାଲୋ ଫ୍ରେଣ୍ଡ, ମୋ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ମେଡିସିନ ଖୋଲ ତ ଆମର୍ ସମସ୍ତଙ୍କର୍ ପାଖେ ଥିସି। ଆଜକାଲ୍ ତ ଆମର୍ କିଛି ନା କିଛି ପ୍ରୋବ୍ଲେମ୍ ଥିସି, ତ ସେଥିର୍ ଲାଗି ଆମେ ମେଡିସିନ ଖାଉଛୁଁ। ତ ସେଥିର୍ ଲାଗି ଆମେ ମେଡିସିନ ଖାଇ ସାରଲା ପରେ ମେଡିସିନ ଖୋଲଟା ଯେନ୍ଟା ରହିଯାଏସି, ସେଟା ନି ଫିକି କରି ଆମେ ସେଟା ବହୁତ ବଢ଼ିଆ କାମରେ ଲଗାମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, କଇଁଚିରେ ଇଟା କପଡ଼ାକେ କାଟୁଛେଁ, ତ କଇଁଚିଟା ଆମର୍ ଧାର୍ ନିନ, କପଡ଼ା ନି କଟବାର୍। ତ ଆମର୍ କଇଁଚିକେ ଆମେ କେନ୍ତା ଧାର୍ ବନାମା, ଚାଲୁନ୍ ଦେଖମା। କଇଁଚିଟା ଧାର୍ ନି ଥିଲେ ଆମେ ପରେଶାନ ହେଇଯାଏସୁଁ କପଡ଼ା କାଟବାର୍ ଲାଗି। ତ ଦେଖୁନ୍, ଏଟା ଯେନ୍ଟା କି ଆମର୍ ମେଡିସିନ ଖୋଲ ଖାଲି ହେଇଯାଇସି, ଆମେ ମେଡିସିନ ଖାଇ ସାରଲା ପରେ ଯେନ୍ଟା ଖାଲି ରଖିଥିଲା, ସେହି ମେଡିସିନ ଖୋଲକେ ଏନ୍ତା ଛୋଟ୍ ଛୋଟ୍ ଟୁକଡ଼ା କରି ଆମେ କଇଁଚିରେ ଏନ୍ତା କଟ୍ କର୍ମା। ତ ଫ୍ରେଣ୍ଡ ମାନେ, ଆମର୍ କଇଁଚିଟା ଯେତେବେଲେ ଧାର୍ ନି ଥାଏ, ଆମକୁ କିଛି କାଟି ହଏନି। ତ ଆମେ ଜଲ୍ଦି ଯଦି କିଛି କାଟବାର୍ ଅଛେ ହେଲେ ଆମେ କାଣା କରସୁଁ, ଯେନ୍ ଜାଗାରେ ଧାର୍ କରସନ୍, ସେ ଜାଗାକେ ଆମେ ନେସୁଁ, ଦୁକାନ ହଉ କି ବଜାର୍ ହଉ, ଯେନ୍ସିନେ ବି ହଉ। ଆଉ ଯଦି ଆମର୍ କଇଁଚିଟା ଧାର୍ ନି ଥିଲେ ଆମେ ଆଉ ଗୁଟେ କଇଁଚି କିଣି ଆନସୁଁ। ତ ଆମେ ଆଉ ଗୁଟେ କଇଁଚି କିଣି ନି ଆନିକରି ଆମେ ଏନ୍ତା ହିସାବେ ଏଟାକେ ଧାର୍ ବନାମା। ତ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଆମେ ଘରେ ଯେନ୍ଟା ୱେଷ୍ଟ ଥିସି, ସେହି ଜିନିଷ୍ରେ ଆମେ ଏନ୍ତା ଟିକେ ଟିକେ ଆଇଡ଼ିଆ ଲଗେଇକରି କାମଟା କର୍ମା ହେଲେ ଆମର୍ କାମ୍ ଭି ଆସାନ୍ ହେଇଯିବା। ଘରେ ନ ସବୁ ଜିନିଷ୍ ହେଇଯିବା ଆଉ ବାହାରୁ ଆମକୁ ଆଉ ଗୁଟେ କଇଁଚି କିଣି ଆନବାର୍ ଲାଗି ନି ପଡ଼େ। ତ ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କରି ପୁରା ଟୁକଡ଼ା କରିଦେବେ ଆଉ କଇଁଚିର ଦୁହି ସାଇଡ଼୍ରେ ଉଲ୍ଟେଇ କରି ଆପଣମାନେ ଏଟାକେ ଏନ୍ତା କାଟବେ। ଗୁଟେ ସାଇଡ଼୍ରେ ନି କାଟବେ, ଦୁହି ସାଇଡ଼୍ରେ କାଟଲେ ଦୁହି ସାଇଡ଼୍ରେ ଏନ୍ତା ଧାର୍ଟା ଭଲ୍ ଭାବେ ବନବା। ମୁଇଁ ତ ଏନ୍ତା କଇଁଚିଟା ଧାର୍ ସରିଗଲେ ଏନ୍ତା ହିଁ ୟୁଜ୍ କରସି। ତ ଆମେ ଏନ୍ତା କିଛି ବି ପଇସା ଖର୍ଚ୍ଚା ନି କରୁ, ଏନ୍ତା ଘରେ ହିଁ ନିଜେ ଧାର୍ କରି କରି କଇଁଚିକେ ଆମେ ବ୍ୟବହାର୍ କରିପାରମା। ତ ଦେଖୁନ୍, ଏନ୍ତା ଖୋଲରେ ବି ଆପଣମାନେ ଏଇଟା ଏନ୍ତା ଟିକ୍ ଟିକ୍ କରି କାଟିଦେବେ, ଟୁକଡ଼ା ଟୁକଡ଼ା କରି, ଆଉ ଇଥି ବି ଧାର୍ଟା ହେସି। ଆମର୍ ଯେନ୍ତା ହିଁ ମେଡିସିନ୍ ଖୋଲ ଥିବା, ସେଥି ଆମେ ଏନ୍ତା କର୍ମା। ତ ଦେଖୁନ୍, ଇଟା ବି ଆମେ ୱେଷ୍ଟ ନି କରୁ, ଆଉ ଇଟା ଯେନ୍ ଛୋଟ୍ ଛୋଟ୍ ଟୁକଡ଼ା କାଟିଛୁଁ, ସେଟା ବି ଆମର୍ ବହୁତ ଭଲ୍ କାମରେ ଲାଗ୍ବା। ତ ଏଛେନ୍ ଚାଲୁନ୍ ଦେଖମା, କଇଁଚିଟା କେତ୍କିରି ଧାର୍ ହେଲା। ତ ଦେଖୁନ୍, କେତେ ବଢ଼ିଆ ଏଟା କଟୁଛେ। ତ ଆପଣମାନେ ତ ଦେଖଲେ ଫ୍ରେଣ୍ଡ ମାନେ, କେତେ ବଢ଼ିଆ ହିସାବେ କଇଁଚିଟା ଧାର୍ ହେଇଗଲା, ଫ୍ରି ଅଫ୍ କଷ୍ଟରେ, କିଛି ବି ଖର୍ଚ୍ଚା ବି ନି ଲାଗଲା। ତ ଚାଲୁନ୍, ନେକ୍ସଟ ଆଇଡ଼ିଆକେ ଯିମା। ଦେଖୁନ୍, ଗ୍ରାଇଣ୍ଡର ଜାର୍ ତ ଆମେ ସମସ୍ତେ କିଚେନ୍ ରୁମ୍ରେ ବ୍ୟବହାର୍ କରସୁଁ। କିଛି ନା କିଛି ମସଲା ହଉ କି ଯେନ୍ସିଟା ବି ହଉ, ଗ୍ରାଇଣ୍ଡର କରବାର୍ ଲାଗି। ତ ସେହି ଗ୍ରାଇଣ୍ଡରର ଧାର୍ଟା ନି ଥିଲେ ଆମେ କାଣା କର୍ମା? ଦେଖୁନ୍, ଯେନ୍ ଆମେ ମେଡିସିନ୍ ଖୋଲକେ ଟୁକଡ଼ା ଟୁକଡ଼ା କରି କାଟିଛୁଁ, ସେହି ମେଡିସିନ୍ ଖୋଲର ଟୁକଡ଼ାଟାକେ ଆମେ ଏଥିକା ଦେଇଦେମା। ଆଉ ଇଟା କାଣା କର୍ମା? ଦେଖୁନ୍, ଦେଇଦେମା, ତାର୍ ପରେ ଆମେ ଇଟାକେ ଗ୍ରାଇଣ୍ଡର କରିଦେମା। ତ ଗ୍ରାଇଣ୍ଡର କରିଦେମା ହେଲେ ଆମର୍ ଗ୍ରାଇଣ୍ଡରର ଇଟା ଧାର୍ ହେଇଯିବା। ଏନ୍ତା ଛୁଟିଆ ଆଇଡ଼ିଆ ଆମେ ଲଗାମା ହେଲେ ଫ୍ରେଣ୍ଡ ମାନେ, ଆମର୍ ପଏସା ବି ବଚତ୍ କରିପାରମା ଆଉ ଛୁଟିଆ ଆଇଡ଼ିଆଟା ବି ଆମର୍ ବଡ଼୍ କାମ୍ ଦେବା। ତ ଚାଲୁନ୍ ନେକ୍ସଟ ଆଇଡ଼ିଆକେ। ତ ଦେଖୁନ୍, ଆମର୍ ଯେନ୍ଟାକି ରୁଟି ଚକେଲ୍ ବନାସୁଁ, ତାୱାଟା ପୁଡ଼ି ଯାଇଥିସି, ତ ସେଟାକେ ଆମେ କେନ୍ତା କର୍ମା? ତ ଆମେ ଯେନ୍ ସାବୁନ୍ରେ ଆମେ ବାସନ୍ ମାଜସୁଁ, ସେହି ସାବୁନ୍ ଟିକେ ଏନ୍ତା ଲଗେଇଦେମା। ତ ଫ୍ରେଣ୍ଡ ମାନେ, ଆମର୍ ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆଟା ଆମର୍ ବଡ଼୍ ବଡ଼୍ କାମ୍ ଦେସି। ତ ଦେଖୁନ୍, ଯେନ୍ଟା ଆମେ ମେଡିସିନ୍ ଖୋଲକେ ଟୁକଡ଼ା ଟୁକଡ଼ା କରି କାଟିଥିଲା, ସେହିଟାକେ ଦେଖୁନ୍, ଏନ୍ତା ହିସାବେ ଆମେ ଏଟାକେ ଭଲ୍ସେ ଏଟା ଘଷିଦେମା। ଆମେ ମାର୍କେଟରୁ ଏନ୍ତା ବାସନ୍ ମାଜବାର୍ ଲାଗି ତାର୍ ବାଲା ବାସନ୍ ମଞ୍ଜା ଆନସୁଁ, ତ ସେହିଟା ଆମକୁ ଦରକାର୍ ନି ପଡ଼େ। ସେହି ଯେନ୍ଟା କି ତାର୍ ବାଲା ବାସନ୍ ମଞ୍ଜାରେ ଯେନ୍ତା କାମ୍ କରସି, ମେଡ଼ିସିନ୍ର ଖୋଲରେ ବି ହେନ୍ତା କାମ୍ କରସି। ଏଥି ଆହୁରି ବଢ଼ିଆ ହେସି। ତ ଦେଖୁନ୍, ଇଟା ଆମକୁ ଫ୍ରିରେ ମିଲି ଯାଏସି, ଘରେ ହିଁ ଥିସି। ତ ସେହିଟାକେ ଆମେ ଏନ୍ତା ଫ୍ରି ଅଫ୍ କୋଷ୍ଟରେ ଆମେ ଏନ୍ତା ସଫା କରିପାରମା। ତ ଆମକୁ ସେହି ତାର୍ ବାଲା ସ୍କ୍ରବର୍ ଦରକାର୍ ନି ପଡ଼େ। ତ ଦେଖୁନ୍, ମେଡ଼ିସିନ୍ ଖୋଲକେ ଏନ୍ତା ଭି ଆପଣମାନେ ୟୁଜ୍ କରିପାରବେ। ଟୁକଡ଼ା ଟୁକଡ଼ାଟା ବି ୟୁଜ୍ ହେଇପାରବା, ଆଉ ଏନ୍ତାଟା ବି ୟୁଜ୍ ହେଇପାରବା ବିନା କଟାଟା। ତ ଫ୍ରେଣ୍ଡମାନେ, ଏନ୍ତା ଦେଖୁନ୍, କେତେ ବଢ଼ିଆ ଏଟା ଛାଡୁଛେ। ଆଉ ଯେନ୍ଟା କଲା ହେଇଯାଇଥିସି, ପୁଡ଼ି ଯାଇଥିସି, ତ ସେହିଟା ପୁରା ଇଜିଲିରେ ମେଡ଼ିସିନ୍ ଖୋଲରେ ଏଇଟା ସଫା ହେଇଯାଏସି। ତ ଆପଣମାନେ ବି ଏନ୍ତା ଟ୍ରାଏ କରି ଦେଖବେ। ତାରପରେ ଆମେ ଏଟାକେ ଏନ୍ତା ଘସି ସାରଲା ପରେ ଆମେ ଏଟାକେ ଧୁଇ ନେମା। ଆଉ ଏଇଟା ଧୁଇ ସାରୁଛେଁ ଆଉ ଆପଣମାନଙ୍କୁ ଦେଖାବି। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ଚକାଚକ୍ ହେଇଗଲା ଆମର୍ ଫ୍ରି ଅଫ୍ କୋଷ୍ଟରେ। ତ ଫ୍ରେଣ୍ଡମାନେ, ମୋର୍ କେନ୍ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ବତାବେ, ଆଉ ଭଲ୍ ଲାଗିଥିଲେ ଲାଇକ୍ଟେ କରିଦେବେ, ଆଉ ନୂଆ କରି ଆସିଛନ୍ ହେଲେ ସବସ୍କ୍ରାଇବଟେ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ବେଲ୍ ଆଇକନ୍କେ ଦବେଇ ଦେବେ ହେଲେ ମୋର୍ ନୂଆ ନୂଆ ଭିଡ଼ିଓ ଆପଣଙ୍କର ପାସ୍କେ ପହଞ୍ଚିବା। ତ ଫ୍ରେଣ୍ଡମାନେ ଦେଖୁନ୍, ପଏସା ଭି ବଚତ୍ଟେ ହେଇଗଲା, ଆଉ ଘରର୍ ଆମର୍ କାମ୍ ବି ହେଇଗଲା, ଆଉ ଯେନ୍ ମେଡ଼ିସିନ୍ ଖୋଲଟା ବେକାର୍ ପଡ଼ି ରହିଥିଲା, ସେଟା ଭି ଆମର୍ କାମରେ ଆସ୍ଲା। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।